ଜୁହାର, ଆପଣମାନଙ୍କୁ ଦ ନେକ୍ସଟ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ତ ଦେଖିପାରୁଥିବେ, ଇଟା ହଉଛି ବରପାଲିର ରାସ୍ତା। ଆଉ ବରପାଲିର ଯେନ୍ଟା କି ପାଖେ ଅଛେ ଗୁଟେ ଗାଁ ଟିଙ୍ଗିପାଲି ବୋଲିକରି। ତ ସେ ଜାଗାନ ଗୁଟେ କଣ୍ଟେନର୍‌ଟେ ଆକ୍ସିଡେଣ୍ଟ ହେଇକରି ଦେଖିପାରୁଥିବେ, ଲଗଭଗ 30ଟା ଗାଈ, 30ଟା ଗାଈ ମରି ଯାଇଛନ୍। ଆଉ ତାର୍ ଭିତରେ ଜଣେ ଥିଲେ, ଯେନ୍ ମାନେ କି ସେ ଭିତରେ ଥିଲେ, ଗାଈ ବଲଦ ଭିତରେ, ସେମାନଙ୍କର ଜଣେ ମୃତ୍ୟୁ ହେଇଯାଇଛେ। ଆଉ ଡ୍ରାଇଭରଟା ଆକ୍ଚୁଆଲି ଫେରାର ହେଇଯାଇଛନ୍। ଆଉ ଦେଖିପାରୁଥିବେ, ଏଠାନେ ଜେସିବି ପଲେଇ ଯାଇଛନ୍, ଆଉ ପୁଲିସ୍ ମାନେ ସବୁ ଲାଗି ଯାଇଛନ୍। ଆଉ ଏଠାନେ ଯେନ୍ଟା କି ପୁରା 30 ପଟ ଗାଈ ମରି ଯାଇଛନ୍, ଦେଖିପାରୁଥିବେ। ବହୁତ ଗୁଟେ ଯେନ୍ଟା କି ଦୁଃଖର କଥା ହେ। ଆରୁ ଗାଏ ବଲଦ ମିଶିକରି ଆକ୍ଚୁଆଲି 30 ପଟ ଅଛନ୍, ଗୁଟେ କଣ୍ଟେନର୍‌ରେ ଯେହେତୁ ଯାଉଥିଲା, ଏଟା ଆକ୍ସିଡେଣ୍ଟ ହେଇଯାଇଛେ। ତ ଆକ୍ସିଡେଣ୍ଟ ଦେଖିପାରୁଥିବେ କେନ୍ତା ହିସାବେ ହେଇଛେ ଆର୍ କେନ୍ତା ହିସାବେ ମରିଛନ୍ ଯେ। ଏଟାକେ ଜେସିବି ଆସିକରି ଗୁଟେ ଜାଗାନ ପଡ଼ିଥିଲେ ଯେ ସେଟାକେ ଆସିକରି ପଟ ପଟ କରି ଗନିଛନ୍। ଆଉ ହେଟା ଦେଖିପାରୁଥିବେ, ତାକର ଶରୀରରେ ନମ୍ବର ଲଗା ହେଇଛେ। ତ ବହୁତ ବଡ଼ ଦୁଃଖର ବିଷୟ ଏ, ଯେନ୍ଟା କି 30-40 ପଟ ଲେଖା ଗାଈ ମରିଯିବାରଟା, ତାର୍ ସାଙ୍ଗେ ଜଣେ ବ୍ୟକ୍ତି ବି ସେ ଭିତରେ ଥିଲେ, ମରି ଯାଇଛନ୍। ସେମାନଙ୍କୁ ଆକ୍ଚୁଆଲି ଗାଏ ବଲଦ ମାଡ଼ି ଦେଇଛନ୍ ଭିତରେ, ଯେତେବେଲେ ଗାଡ଼ି ପଡ଼ିଗଲା। ତ କେନ୍ ହିସାବେ ଆକ୍ସିଡେଣ୍ଟ ହେଇଥିବା ଯେ ଭାବି ପାରୁଥିବେ, ତ କେନ୍ତା ହିସାବେ ମରିଛନ୍ ଯେ। ହେଲା, ତ ଦେଖିପାରୁଥିବେ, ବହୁତ ଗୁଟେ ଦୁଃଖର କଥା, ମତେ ଦେଖିଲି ବହୁତ ଦୁଃଖ ଲାଗଲା। ଆଉ ଆପଣମାନଙ୍କୁ ଜଣାବାରଟା ଯେନ୍ଟା କି ଭାବଲି। ଆଉ ଇଟା ହଉଛି ରାସ୍ତା କେନ୍ଟା, ଯେନ୍ଟା କି ଟିଙ୍ଗିପାଲି ଆଉ ବରପାଲି ଭିତରେ ଇଟା ରାସ୍ତା ହେ। ତ ଆପଣମାନେ ଦେଖିପାରୁଥିବେ ଏଇଠାନେ। ତ ମୋର୍ ହିସାବେ ଆପଣମାନେ ଇ ଭିଡ଼ିଓକେ ସମକୁ ସେୟାର କରୁନ୍, ମେନ୍ କରି ଯେନ୍ ମାନେ ଡ୍ରାଇଭର ଅଛନ୍ ସେମାନଙ୍କୁ ଭଲ୍ କରି ସେୟାର କରୁନ୍ ଯେ ସେମାନେ ଗାଡ଼ି ଗୁଡ଼ା ଆଟଲିଷ୍ଟ ଭଲ୍ କରି ଚଲାବେ। ଯେନ୍ଥିରେ ଦେଖୁନ୍, ଗାଏ 30 ପଟର ଯେନ୍ଟା କି ହାନି ହେଇଛେ, ପଇସା ତ ହାନି ହେଇଛେ, ପଇସା ହାନି ହେଇଛେ, ସେଟା ମେନ୍ କଥା ନାଇଁ ସେ, ଜୀବନ ଯେନ୍ଟା କି ପଲେଇ ଯାଇଛେ ଜଣେକର ଜୀବନ। ତାର୍ ସାଙ୍ଗେ ଦେଖିପାରୁଥିବେ, ଏଇଟା 30 ନମ୍ବର ଗାଈ ହେ। ଆଉ ଗାଏ ବଲଦ ମିଶିକରି ଆକ୍ଚୁଆଲି ଏଥିରେ ଥିଲେ। ତ ଗାଏଟା କେନ୍‌କେ ଯାଉଥିଲା, କେନ୍ ଆଡ଼କେ ଯାଉଥିଲା, କାଣା ଯେ ଜଣା ନାଇଁ ପଡ଼ବାର୍ ତେଲ୍। ତ ଇଥିର୍ ବାବଦରେ ଯେନ୍ଟା କି ପୁଲିସ୍ ମାନେ ଆସିକରି ତାମାନେ ଇନଭେଷ୍ଟିଗେସନ୍ କରୁଛନ୍। ଆଉ ଦେଖିପାରୁଥିବେ, ଭିତରେ ଜଣେ ଥିଲେ, ତାକର ବି ଡେଥ୍ ହେଇଯାଇଛି। ଲେକିନ୍ ଏଠାନେ ଦେଖବାର୍‌କେ ଗୁଟେ ଜିନିଷ୍ ମିଲିଛି ଯେ ରକତ୍ ଫକତ୍ କିଛି ନାଇଁ ବାହାରି, କାହାରିର୍ ବି କିଛି ବି ମାନେ ରକତ୍ ନି ବାହାରି। ଲେକିନ୍ କାଣା ହେଇଛେ, ପୁରା ପିଟି ମାରି ହେଇକରି ଯେନ୍ଟା କି ମରି ଯାଇଛନ୍ ବହୁତ, ପୁରା ତାମାନେ ତଡ଼ପି ତଡ଼ପି ମରିଥିବେ ଯେନ୍ଟା କି ଗାଏ ବଲଦ। ଆଉ ଇଟା ଯେନ୍ଟା କି ରାତିର୍ 10 ବଜେ ଆଡ଼େ ଘଟଣା ବୋଲିକରି କୁହାଯାଉଛି। ତ ଇ ହିସାବେ ଯେନ୍ଟା କି ଆକ୍ସିଡେଣ୍ଟ ହେଇଛେ। ଆଉ ଯେନ୍ଟା କି ଇଟା ହିସାବେ ଆକ୍ସିଡେଣ୍ଟଟା ହେଇଛେ। ତ ଆପଣମାନେ ଦେଖିପାରୁଥିବେ। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଏନ୍ତା ଭିଡ଼ିଓ ଦେଖବାର୍ ଲାଗି। ତ ରଖୁଛେଁ, ଜୁହାର।